ଇଟା ସକାଲୁ ସକାଲୁ ଗୁରୁବାର ଦିନ ରନ୍ଧାବଢ଼ା ହଉଥିଲା, ମାନେ ବ୍ରତ ଲାଗି। ମା ବ୍ରତ ବାନ୍ଧସନ୍, ମୁଇଁ ତ ନିହା ବାନ୍ଧେନ। ଆଉ ଇଟା ମୁଇଁ ସବୁ ଛନା ଛୁନି ଫାଷ୍ଟ କରି ଦଉଥିଲି, ମାନେ ଖଟା ଲାଗି ଆଉ ତରକାରୀ ଲାଗି ପୁଟଲ, ଭେରି, ଇ ସବୁ ଜିନିଷ୍। ଆଉ ଇଆଡ଼େ ଖିରି ବସା ହେଇଛେ। ଏଟା ଖିରିଟା ବସା ହେଇଛେ, ଏଇଠି ଦେଖୁନ୍, ମର୍ଚି ଦେଇଛେ ଆଉ ଜିରା ଦେଇଛେ। ଏଟା ତରକାରୀ କରବାର୍ ଲାଗି ଏଥିକେ ଖାଲି ଟମାଟର ଦେବି। ଦେଖୁନ୍, ଟମାଟରଟା ବି ଦେଲିନ। ଆଉ ଏଥି କିଛି ପିଆଜ ଲେସୁନ୍ ନି ପଡ଼େ, ତ ଏଥି ଟମାଟର ଖାଲି ଜିରା ଆଉ ମର୍ଚି ଦେଇକରି କରିଛେଁ। ଏଥି ମସଲା ସବୁ ହଲ୍ଦି, ସବଜି ମସଲା ଆଉ କାଶ୍ମୀରୀ ଦେଇ ଦେଇଛେଁ। ଆଉ ଏଟାକେ ତରକାରୀ ରାନ୍ଧବି ଏଖେନ୍। ଦେଖୁନ୍, ଏନ୍ତା ନ ରାନ୍ଧବି, ଆଉ ବିନା ପିଆଜ ଲେସୁନ୍ ଦେଲେ ଏନ୍ତା ନ ରାନ୍ଧିକେ ଲାଗ୍ବା। ଆଉ ଆପଣମାନେ ବିନା ପିଆଜ ଲେସୁନ୍ରେ କେନ୍ତା ରାନ୍ଧସନ୍ ଯେ କହେବେ, ଏନ୍ତା ରାନ୍ଧସନ୍ କି ଅଲଗା କେନ୍ତା ରାନ୍ଧସନ୍ ଯେ। ଆଉ ଏଟା ସବୁ ଶାଗ୍ ସବଜିକେ ଦେଇଦେଲିନ, ସେ ମସଲା ଟିକେ ଯେନ୍ ଟମାଟର ବାଲା ମସଲା କରିଛେଁ ସେତିକେ। ଆଉ ଦଶମୀ ବି ଏ, ମାନେ ବ୍ରତ ବନ୍ଧା ବି ଅଛେ, ଆଉ ବାବୁ ଆଉର ଉପାସ ବି ଅଛେ, ଏକାଦଶୀ ଉପାସ। ତ ହେଥିଲାଗି ଯେନ୍ତା ହେଲେ ବି ମାନେ ଆଜ୍ ଦିନ ଆମକେ କରିକି ଲାଗିଥିତା ଏନ୍ତା, ଆଉ ବ୍ରତ ବନ୍ଧା ଅଛେ ବୋଲିକିରି ଏନ୍ତା ବି କରୁଛୁଁ। ଆଉ ଏଟା ଖିରି ବସେଇଛେଁ, ଦେଖୁନ୍ ଖିରିଟା। ନିହା ହୁଏନ ଇଟା, ଜଷ୍ଟ ଏଖେନ୍ ଇଟା ଲଗେଇଛେଁ ଟିକେ ଆଗରୁ। ପହିଲେ ମୁଇଁ ଚାଉଲକେ ବତରେଇ ଦେସି ଆଉ କରସି। ଆଉ ଏଥିକେ ଏଖେନ୍ ଗୁରସ୍ ଦେଇ ଦଉଛେଁ, ଅଧା ହେଇଯାଇଛେ, ତ ତାରପରେ ଇଟା ଦେଇ ଦଉଛେଁ ହେଥିର୍ ଲାଗି ଅଧା, ମାନେ ଗୁରସ୍ ଟିକେ ସିଝବା କହି କରି। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ପ୍ରୀତି ସ୍ୱାଗତ କରୁଛେଁ ଆପଣମାନକେ ସୁନ୍ଦରଗଡ଼ି ବ୍ଲଗ୍ ମିଷ୍ଟର ଆଣ୍ଡ ମିସେସ୍ ସାହୁକେ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ଆଏଜ୍ ହଉଛେ ଇଟା 16 ତାରିଖ, ଗୁରୁବାର ଦିନ। ଆଉ ଆଏଜ୍ ସୁଦଶା ବ୍ରତ ଏ, ଆପଣମାନେ ସମସ୍ତେ ଜାନିଥିବେ। ଆମେ ଘର୍ ଯାଇଥିଲୁ, ସକାଲୁ ପଲେଇ ଆସ୍ଲୁ। 5 ବଜେ ଉଠିକିରି ମୁଇଁ ଗଧା ବୁଡ଼ା କରି ପକାଲି ସେଠାନେ। ଆଉ ଏନେ 5:30କେ ପହଞ୍ଚି ଗଲୁ, ଆସ୍ଲୁ, ଏଇଟା ରନ୍ଧାବଢ଼ା କରୁଛେଁ ମୁଇଁ। ଅଧା ତିଆ ରନ୍ଧାବଢ଼ା ସରିଗଲାନ, ଆଉ ଟିକେ ସରଲା କଲେ ପୂଜା ବସା, ମାନେ ପୂଜା କର୍ମୁ, ପୂଜା ନିହା କରୁନ, ଆପଣମାନକେ ଦେଖାଲି ମୁଇଁ ରନ୍ଧାବଢ଼ା କେତେ ସରିଛେ ଏଟା। ଆଉ ଆମର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ ଆସିଛନ୍, ନୂଆ ଭିଜିଟ୍ କରିଛନ୍, ସେମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଯେନ୍ମାନେ ସବସ୍କ୍ରାଇବ୍ ନିହା କରନ୍। ଆଉ ସବସ୍କ୍ରାଇବ୍ କଲା ବେଲେ ସାଇଡ଼୍ରେ ଯେନ୍ ବେଲ୍ ଆଇକନ୍ ଅଛେ, ସେଟାକେ ବି ଦବେଇ ଦେବେ, ଯେନ୍ତି ଦ୍ୱାରା ଆମେ କିଛି ନୂଆ ଭିଡ଼ିଓ ଅପଲୋଡ଼ କଲେ ଆପଣଙ୍କର ପାଖେ ନୋଟିଫିକେସନ୍ ଯିବା, ଆପଣମାନେ ଜଲ୍ଦିନୁ ଦେଖି ପାରବେ। ଲାଇକ୍ କରୁନ୍, ସେୟାର କରୁନ୍ ଫ୍ରେଣ୍ଡସ୍ ଫ୍ୟାମିଲି ସମସ୍ତଙ୍କର ସାଙ୍ଗେ, ଆଉ କମେଣ୍ଟ କରୁନ୍। ତ ଠିକ୍ ଅଛେ, ମୁଇଁ ରନ୍ଧାବଢ଼ା କରସି, ଆଉ ଫେର୍ ପରେ ଆପଣଙ୍କର ସାଙ୍ଗେ କଥା ହଉଛେଁ। ଚାଲୁନ୍ ଦେଖମା କାଣା କାଣା ରନ୍ଧାବଢ଼ା ହଉଛେ ଯେ। ଆଉ ତରକାରୀଟାକେ ଦେଖୁନ୍, ଏଇଟା ଭଲସେ ମସଲା ସାଙ୍ଗେ ଭାଜି ଦେଇଛେଁ। ତାରପରେ ଏଇଟା ପାଏନ୍ ଦେଇଦେଲିନ। ଆଉ ଏଇଟା ପାଏନ୍ ଦେଲା ପରେ ଦେଖୁନ୍, ମାନେ ପାଏନ୍ ଟିକେ ଭଲସେ ବଲକି ଯିବା, ତାରପରେ ଏଇଟାକେ ଉତରେଇ ଦେବି, କାଏଁ ଯେ ଟିକେ ଝୁପଝୁପିଆ ରଖମା। ଆଉ ଖିରିଟା ବି ଏଇଟା ହେଇ ଆସଲାନ, ଏଥିକେ କାଜୁ କୁଜା ସବୁ ଦେଇ ଦଉଛେଁ। ମୁଇଁ ଖିରି ରାନ୍ଧଲା ବେଲେ ମାନେ ପହିଲେ ଚିନିକେ ପୁଡ଼ାସି ଆଉ ତାରପରେ ମାନେ ପାଏନ୍ ଦେସି। ତ ହେଥିଲାଗି ଟିକେ ଚିନିଟା ବେଶୀ ପୁଡ଼ି ଯାଇଥିଲା ପାଏନ୍ ଆନିକି ଗଲି ବେଲେ, ହେଥିଲାଗି ଟିକେ ବେଶୀ ବ୍ଲାକ୍ ବ୍ଲାକ୍ ହେଇଯାଇଛେ ଏଇଟା। ମାନେ ପୁରା ମାନେ ଯେନ୍ତା ଟିକେ ଅତକାନ ହେଇଯାଇଛେ ଯେନ୍ତା ହେସି ତାର୍ନୁ, ବାକି ଟେଷ୍ଟ ସେମ୍ ଥିଲା, ବାକି ଟିକେ ଅତକା ମାନେ କଲିଆ କଲିଆ ଦିଶୁଥିଲା। ଆଉ ଏଇଟା ତରକାରୀଟା ପାଏନ୍ଟା ବଲକି ଯାଇଥିଲା ନା ବୋଲେ ଟିକେ ପୁଟଲଟାକେ ଦେଇ ଦଉଛେଁ, ଯେନ୍ ଛାନିଥିଲି ପୁଟଲଟାକେ। ଆଉ ଏଇଟା ଭଲସେ ଟିକେ ଇଏ କରିଦେବି, ତାରପରେ ତରକାରୀଟା ହେଇଯିବା। ଆଉ ସିଆଡ଼େ ଖିରିଟା ହେଇଗଲାନ ବେଲେ ମୁଇଁ ହେଥିର୍ ଲାଗି ଏଟା ଅନ୍ଧନ୍ ଦେବାର୍ ଲାଗି ବସେଇ ଦେଇଛେଁ। ଏଟା ତରକାରୀଟା ବି ହେଇଗଲାନ, ଏଟା ଚାଉଲ୍ ଲଗେଇ ଦେଇଛେଁ, ଭାତଟା ବି ବଲକି ଯାଉଛେ। ଆଉ ଇଆଡ଼େ ଖଟା କରବାର ଅଛେ ଖାଲି। ଆଉ ଏଇଟା ଢାପି ଦଉଛେଁ, ତରକାରୀଟା ହେଇଗଲାନ। ଏ ଭିଡ଼ିଓଟା ମୁଇଁ ଶୁକ୍ରବାର ଦିନ ଏଡିଟ୍ କରୁଛେଁ, ତ ଶୁକ୍ରବାର ଦିନ ମୋର୍ ବହେନର ବର୍ଥଡେ ଅଛେ। ହ୍ୟାପି ବର୍ଥଡେ ରୁମି। ଆପଣମାନେ ବି ତାକେ ୱିଶ୍ କରିଦେବେ, ଆପଣମାନଙ୍କ ଗୁଡ୍ ୱିଶେସ୍ ତାକେ ଜନେଇଦେବେ। ମୁଇଁ ମୋର୍ ସବୁ ବହେନମାନଙ୍କର ସାଙ୍ଗେ ସାଙ୍ଗ ଲେଖେ ମିଶସି, ବାକି ରୁମି ଟିକେ ମୋର୍ ଲାଗି ବେଶୀ ଆଏ। ଆଉ ମୁଇଁ ତାର୍ ଲାଗି କାଣା ସେ ନିଜେ କହିପାରବା ସେଟା, ବାକି ତାପରେ ମୁଁ ସବୁବେଲେ ମୋର୍ ଟପ୍ ଥିକେ ଥିବା। ଆଉ ମୁଇଁ ଆପଣମାନକେ କହିଥିଲି ବି ଆଗରୁ କି ମତେ ୟୁଟ୍ୟୁବର ଆଇଡ଼ିଆ ସେ ଫାଷ୍ଟ ଦେଇଥିଲା। ଭଗବାନ ପାଖେ ଏତ୍କି ନ କହୁଛେଁ କି ମାନେ ସବୁବେଲେ ତାକେ ଖୁସ୍ ରଖୁନ୍। Many many happy returns of the day once again. ସବୁବେଲେ ଖୁସ୍ ଥା। ଆଉ ଏଇଟା ଦେଖୁନ୍, ତରକାରୀଟା ହେଇଗଲାନ। ଆଉ ଇଆଡ଼େ ଭାତ ବସେଇଛେ ମୁଇଁ। ବାବୁ ଟିଫିନ୍ ନେଇକରି ଯିବେ ତ ସବୁ ହେଥିର୍ ଲାଗି ରନ୍ଧାବଢ଼ା ହେଇଯାଉଛେ। ଏଇଟା ଖଟା ଲାଗି ବାଇଗଣଟାକେ ଭାଜୁଛେଁ। ଆଉ ଏଇଟା ନି କରିଥିଲି ନ, ତ ହେଥିର୍ ଲାଗି ଏଇଟା କରିଦେଲି ଏଖେନ୍। ବାବୁ ନି ନିଏ ଖଟାଟା କହିଲେ। ଆଉ ଇଆଡ଼େ ମା ପୂଜାପୂଜି କରୁଛନ୍, ମୁଇଁ ସିଆଡ଼େ ରନ୍ଧାବଢ଼ା କରୁଛେଁ, ତାପରେ ଇଆଡ଼େ ପୂଜାର ରେଡି କରୁଛନ୍। ଆଉ ଏଇଟା ମୁଇଁ ପିଠା ବନାବାର୍ ଲାଗି କରୁଛେଁ, ଗୋଲ ଗୋଲ କରୁଛେଁ ଏଇଟା ପିଠା ବନାବାର୍ ଲାଗି। ଆଉ ବାବୁ ସିଆଡ଼େ ରେଡି ହଉଛନ୍, ତ ଏଇଟା ମୁଇଁ ଇନେ ବନେଇ ଦେସି ଜଲ୍ଦି ନୁ କହିଲି, କାଁଜେ ଯିବେ ବୋଲି ଖାଇକୁନା ବି ଯିବେ ଆଉ ଟିଫିନ୍ ବି ନେଇକରି ଯିବେ। ତ ହେଥିର୍ ଲାଗି ସବୁ ରେଡି କରିଦଉଛୁଁ ଏଇଟାକେ। ମା ସିଆଡ଼େ ପୂଜା କରୁଥିଲେ, ତ ଏଇଟା ବାବୁକେ ମୁଇଁ କହିଲି ଟିକେ ଛାନି ଦେବ କାଏଁ କହିକରି। ତାପରେ ରେଡି ହେଇଯାଇଥିଲେ ନ ବେଲେ ଏଇଟା ହଁ କହୁଛନ୍। ଏଇଟା କାଣା କାଣା କଥା ଲାଗୁଥିଲୁ ଆମେ, ଆଉ ବନଉଛେଁ ମୁଇଁ ଏଇଟା ଏନ୍ତା କଥା ଲାଗି ଲାଗି କରି। କାଣା କାଣା କଥା ଲାଗୁଥିଲି ମତେ ଭୁଲି ଯାଇଛେଁ ନ, ସୋ ଯେନ୍ତା କାଣା କାଣା କଥା ଲାଗୁଥିମୁ। ଆଉ ଏଇଟା ପିଠାଟା ବନଉଛେଁ ମୁଇଁ, ଏଇଟା ତାମାନେ ଛାନି କରି ତାଙ୍କର୍ ଲାଗି ଦେମୁ, ଆଉ ବାକି ଯେନ୍ ପୂଜା ଲାଗି ହେବା ସେଟା ସିଝା ମଡ଼ା କରମୁ। ତ ହେଥିର୍ ଲାଗି ଏଇଟା ପହିଲେ ଛାନବାର୍ ଲାଗି ମୁଇଁ ବନେଇ ଦଉଛେଁ। ଏଇଟା ମୁଇଁ ସବୁ ବନେଇ ବୁନା ଦେଲି। ଏଇଟା ବାବୁକେ କହିଲି ଟିକେ ଛାନି ଦିଅ କହିକିରି, କାହିଁକି ମତେ ଛାନିକି ନି ଆସେ ବେଲେ ହଁ କହିଲେ, ଏଇଟା ଟିକେ ଛାନି ଦଉଥିଲେ ତାପରେ। ଆଉ ଏଇଟା ଇଆଡ଼େ ମା ପୂଜା ପୂଜି କରୁଛନ୍, ଦେଖୁନ୍। ଏଠି ମୁଇଁ ଖଟା ଲାଗି ସୁର୍ଷୋ ବଟା ଦେଇକରି, ଟିକେ ହଲ୍ଦି, କାଶ୍ମୀରୀ ଟିକେ ଦେଇକିନା, ଟିକେ ଟମାଟର ଦେଇକରି ଖଟା କରୁଛେଁ। ଆଉ ଦେଖୁନ୍, ଏଇଟାକେ ନୁନ୍ ନୁନା ଦେଇକରି ସବୁ ଭଲସେ ଇଏ କରିଦେବି। ତାରପରେ ଏଥି ଯେନ୍ଟା ଭାଜିଥିଲି, ଯେନ୍ଟା କି ମାନେ ଭେଡ଼ି ଆଉ ବାଇଗନ୍, ଏଟାକେ ଦେଇ ଦେଇଛେଁ। ଆଉ ଏଥିକେ ଆମଚୁର୍ ଟିକେ ବି ଦେଇ ଦେଇଛେଁ। ତାରପରେ ଏଇଟା ମୁଇଁ ଟିକେ ରନ୍ଧା ବଢ଼ା ଏଟା ବସେଇ ଦେଇଛେଁ ଖଟାଟାକେ। ଆଉ ଇଆଡ଼େ ଭଗବାନକେ ମୁଇଁ ବି ଟିକେ ପୂଜା କରବାର୍ ଲାଗି ଆସଲି, ମାନେ ଜୁହାର କରବାର୍ ଲାଗି ଆସଲି, ଦର୍ଶନ କରବାର୍ ଲାଗି। ମା ତ ପୂଜା କରିଦେଇଛନ୍, ମୁଇଁ ବସ୍ ଖାଲି ଟିକେ ସିନ୍ଦୁର ଟିକେ ଲଗେଇଦେବି ଭଗବାନକେ, ଆଉ କିଛି ବି ନି, ଆଉ ଜୁହାର ଟିକେ କରିଦେବି। କାହିଁକି ସବୁ ପୂଜା କରିଛନ୍, ମୁଇଁ ସେଦି ରନ୍ଧା ବଢ଼ା କରୁଥିଲି ବେଲେ ଦୁଇଥର କେତେ କର୍ମା, ତ ତାପରେ କରିଦେଇଛନ୍, ମୁଇଁ ଏତ୍କି କରବି। ଆଉ ତାର୍ ପରେ ଆମେ ଭୋଗ ଭୁଗା ସବୁ ଲଗାଲୁ, ଆଉ ହେଟା ମୁଇଁ କିଛି ବି ସୁଟ୍ ନି କରି, କାଁଜେ ସିଆଡ଼େ ମୁଇଁ କାମ କରୁଥିଲି, ତ ଇଆଡ଼େ ତାପରେ ମାନେ ଭୋଗ ଭୁଗା ଲଗାଲେ, ତ ମୁଇଁ ହେଥିଲାଗି ଆଉ କିଛି ସୁଟ୍ କରି ନି ପାରଲି। ଡାଇରେକ୍ଟ ଇଟା ତାର୍ ପରେ ରାତି ସୁଟ୍ କରିଛେଁ। ପାଏନ୍ ଗରମ କରା ହେଇଛେ, ଟିକେ ଉଷୁମ ହେଇଯିବା ହେଲେ ପନିରଟାକେ ଛାନି କରି ଟିକେ ପକାବି। ଆଜ୍ ବିନା ପିଆଜ ରସୁନ ଆଏ ବେଲେ ଏଇଟା ମୁଇଁ ଜିରା ଟିକେ ଦେଇଛେଁ ଆଉ ଅଦା ଆଉ ଟମାଟର ଏଟାକେ ପ୍ୟୁରି କରିଦେଇଛେଁ। ତାରପରେ ଏଇଟା ମସଲା ଆକାରେ ମୁଇଁ ୟୁଜ୍ କରବି ଏଟାକେ। ଏଟା ତେଲ କଢ଼େଇ ମଢ଼ା ହେଇଛେ, ପନିରଟା ଏଥିକେ ଫ୍ରାଏ କରବି ଟିକେ, ହାଲକା ଟିକେ ଟିକେ ନ କରବି। ଆଉ ଏଇଟା ଦେଖୁନ୍, ପନିରଟା ବାବୁ କାଟିଛନ୍, କେତେ ବଡ଼ ବଡ଼ ପିସ୍ କରିଛନ୍ ଯେ ଦେଖୁନ୍। ମୁଇଁ ଟିକେ ଛୋଟ ଛୋଟ କରସି, ବାକି ତାପରେ ଟିକେ ବଡ଼ ବଡ଼ କରିଦେଲେ। ଆଉ ଏଇଟା ଖଣେ ଛାଡ଼ି ଦେଇଛନ୍, ଏଇଟା କୁରି କରି ଦେଲେ ଭଲ୍ ଲାଗ୍ସି, ତ ମୁଇଁ ହେଥିଲାଗି ଖଣେ ଛାଡ଼ି କରିଛେଁ। ଏଇଟା ଫ୍ରାଏ କର୍ମା ଏଖେନ୍। ତେଲଟା ଟିକେ ଗରମ ନି ହୁଏ, ଆଉ ଟିକେ ଗରମ ହେବା, ତାରପରେ କର୍ମା। ଏଟା ଗରମ ହେଇଗଲାନ ତେଲଟା। ସବୁ ଦେଇଦେସି ନା? ଥରେ ବି ସବୁ ହେଇଯିବା, ସବୁ ଦେଇଦେସି। ଟିକେ ଟିକେ ବ୍ରାଉନ୍ ହେଇ ଆସଲାନ, ବେଶୀ ଫ୍ରାଏ ନି କରୁ, ଟିକେ ବ୍ରାଉନ୍ ଯାକର କର୍ମା ଖାଲି। ଏଟା ହେଇଗଲା, ଦେଖୁନ୍, ହାଲକା ଟିକେ ଟିକେ ନ ଫ୍ରାଏ କରିଛେଁ ଏଟାକେ। ଏଟାକେ ସେ ଗରମ ପାନି ଯେନ୍ କରିଛୁଁ, ସେତିକି ପକେଇଦେମା। ଟିକେ ପକେଇଦେଲି, ଏଖେନ୍ ଆଉ ବାକି ପନିରଟାକୁ ଫ୍ରାଏ କର୍ମା। ଏଟା ବି ହେଇଗଲା। ଏଟା ତେଲ୍ କଢ଼େଇ ମଢ଼ାଲିନ ରାନ୍ଧବାର୍ ଲାଗି। ତେଲଟା ଟିକେ ଗରମ ହେଇଯିବା, ତାରପରେ ମସଲା ଲଗାମା। ଆଉ ଆଉ ମସଲା ଟିକେ ମୁଇଁ ପାନିଆ କରିଛେଁ, କାଏଁ କି ଟମାଟର ଦେଇଛେଁ, କିଛି ମସଲା ଆଉ ନି ଦେଇ, ବେଲେ ପିସେଇ ନି ହୁଏ ନା କମ୍ ମସଲାଟା, ହେଥିର୍ ଲାଗି ଟିକେ ପାନିଆ ନ ରଖିଛେଁ। ଏଇଟା ଭଲସେ ଟିକେ ଭାଜି ଦେମା, ତାରପରେ ଯାଇକରି ସବୁ ଲଗାମା। ଆଜି ପାଏନ୍ଟା ଅଛେ ନା, ପାଏନ୍ଟା ଟିକେ ଭଲସେ ମାନେ ନି ଅଣ୍ଟି ଯିବା ହେଲେ ଭଲ୍ ନି ହୁଏ। ତ ପାଏନ୍କେ ପହିଲେ ଅଣ୍ଟବାର୍ ଲାଗି ଦେବି ମୁଇଁ। ମସଲା ଦେଇଥିଲେ ତ ପାଏନ୍ଟା ଅଣ୍ଟେକି ନି ଲାଗେ, କାଏଁଯେ ମସଲାଟା ନ ବହଲିଆ ହେଇଯାଇଥିତା। ବାକି ଏଇଟା ମସଲା ନି ଦେଇ ମୁଇଁ, ଖାଲି ଜିରା ଆଉ ଅଦା ଯେନ୍ତା କହିଲି ହେନ୍ତା ନ ଦେଇଛେ। ତ ହେଥିର୍ ଲାଗି ଏନ୍ତା କରବି, ଏଟାକେ ଫାର୍ଷ୍ଟ ପାଏନ୍କେ ଅଣ୍ଟେଇ ଦେବି, ତାରପରେ ମସଲାକେ ଭାଜିବି। ହଲ୍ଦି ଟିକେ ଦେଇ ଦଉଛେଁ। ଏଇ ମସଲା ସାଙ୍ଗେ ନ ହେଇଯିବା କହିକରି। ଆଉ କାଶ୍ମୀରୀ ଟିକେ ଦେଇଦେବି, ବେଶୀ ନି ଦିଏ, ଜଷ୍ଟ ହାଲକା ଟିକେ ନୁ ଦେବି। ଆଉ ଟମାଟରଟାକେ ମୁଇଁ ସବୁବେଲେ ଦେସି, ମାନେ ଗ୍ରେଭି ଲାଗି, ପ୍ୟୁରି କରିକିନା ସବୁବେଲେ ନୁ ଦେସି। ବାକି ଆଜି ଦଶମୀ ଏ ବୋଲିକରି କିଛି ମସଲା ନି ଦେଇ, ଖାଲି ଟମାଟର ଆଉ ଅଦା ଦେଇଛେଁ। ଆଉ ଏଇଟା ପନିର ମସଲା ଟିକେ ଦେଇ ଦଉଛେଁ। ଏଖେନ୍ ଟିକେ ହାଲକା ଦେଇଛେଁ, ପଛେ ଆଉ ଟିକେ ଦେବିନୁ। କାଜୁ ଟିକେ ପକାମା କହିଲେ ବାବୁ, ବେଲେ ମୁଇଁ କାଜୁରାକେ ଦୁଇ ଦୁଇ ଫାଲ୍ କରି ଦଉଛେଁ। ବାଟିଛୁଁ ଇଟା, ପୁସ୍ତା ଆଉ କାଜୁ କରିକି ବାଟିଛେଁ, ବାକି ଏନ୍ତା ଗୁଟା ବି ଟିକେ ପକାମା କହିଲେ, ଏଇଟା କାଟି ଦଉଛେଁ ହେଥିର୍ ଲାଗି। ଏଟା ପୁସ୍ତା ଆଉ କାଜୁଟା ବଟା ହେଇଛେ। ଏଖେନ୍ ଏଟା ମସଲାଟା ଟିକେ ଭାଜି ହେଇଗଲେ ଏଟାକେ ଦେଇଦେବି। ଆଉ ମସଲାଟା ହେନ୍ତି ହିଁ ହେଇ ଆସଲାନ। ଟମାଟର ଦେଇଛେ ଯେ କେନ୍ତା ପୁରା ତେଲ୍ ଲେଖେ, ବହୁତ ତେଲ୍ ଲେଖେ ଦିଶୁଛେ ଦେଖୁନ୍। ଆଉ ଟମାଟର ଦେଲେ ଏନ୍ତା ନ ଦିଶସି। ଆଉ ଏଟା ମସଲାଟା ହେଇଗଲାନ, ଯେ ପୁସ୍ତା ଆଉ କାଜୁଟା ବାଟିଛୁଁ ଯେନ୍, ହେଟା ଦେଇଦେଲି। ଟିକେ ବଲକି ଯିବା, ତାରପରେ ପନିରକେ ଦେମା। ମସଲାଟା ହେଇଗଲା, ପନିରକେ ଦେଇ ଦଉଛେଁ। ଆଉ ମୁଇଁ ପାଏନ୍ ସାଙ୍ଗେ ନ ଏନ୍ତା ଦେଇଦେସି। ଆଉ ଏକ୍ସଟ୍ରା ପାଏନ୍ କିଛି ବି ନି ଦିଏ, ଇଟାକେ ନ ଖାଲି ବଲକାବି। ଆଉ ପାଏନ୍ ଟିକେ ନୁନ୍ ବି ଦେଇ ଦେଇଛେଁ, ଜଷ୍ଟ ଏଖେନ୍ ହାଲକା ଟିକେ ନୁନ୍ ଦେଇକେ ଲାଗବା। ନୁନ୍ ଦେଇଥିଲି ତ ଏଥି ଟିକେ ବାକି ନୁନ୍ ଦେବି ଖାଲି। ଏଟା ବଲକଲା ନ, ଏଖେନ୍ କାଜୁକେ ଟିକେ ଦେଇ ଦଉଛେଁ। ଆଉ ଏଥିକେ ଅମୁଲ ଦେଇଦେମା। ଆଉ ଯେନ୍ତା ଆପଣ ଅମୁଲ ଖାଏସନ୍ ହେନ୍ତା ନ ଦେବେ, ଆମେ ଟିକେ ବେଶୀ ଖାଏସୁଁ ତ ମୁଇଁ ଟିକେ ବେଶୀ ଦଉଛେଁ ହେଥିର୍ ଲାଗି। ଆଉ ଏଇଟା ଦେଖୁନ୍, ଅମୁଲକେ ଦେଲା ପରେ କେତେ ବଢ଼ିଆ ହେଇଛେ ଯେ, ଏନ୍ତା ହେସି ବେଲେ ଭଲ୍ ଲାଗ୍ସି ହେଥିର୍ ଲାଗି। ଏଇଟା ଦେଖୁନ୍, ଟିକେ ପାଏନ୍ଟା ଅଣ୍ଟି ଗଲାନ ବେଲେ ମୁଇଁ ଟିକେ ଯେନ୍ ବାକି ପନିର ଥିଲା ସେଟାକେ କୁରି କରି ଦେଇଦେବି। ଏଟା ହେଇଗଲାନ, ବନ୍ଦ କରିଦେମା ଏଖେନ୍। ଏଟା କାଏଁ ଆମକେ ରୁଟି ଥି ଖାଇବାର ଅଛେ ତ ଟିକେ ଝୁଲଝୁଲିଆ ରଖମୁ, ଆଉ ହେନ୍ତି ଟିକେ ବି ରଖଲେ ଏଇଟା ମାନେ କମ୍ ଇଏ ହେଇଯିବା। ହଁ, ଦେଖୁନ୍, ବଢ଼ିଆ ନ ହେଇଛେ।